ନମସ୍କାର, ମୁଇଁ ସୁନ୍ଦରଗଡ଼ିଆ, ଭାରି ବଢ଼ିଆ। ଚଲ୍ ଗୁରୁ ହେଇଯା ସୁରୁ। କଥାରେ ଅଛେ, ଜୁଗି ବସିଥିଲେ ରେ ବାବୁ କିଛି ନାଇଁ ମିଲେ, ଖଟି ଖାଇଲେ ରେ ବାବୁ କାହାକେ ମାଗି ନାଇଁ ପଡ଼େ। ଆଜ୍ କଥା ହେମା ଗୁଟେ ମାଛ୍ ଧରାଲିର। ତାର୍ ଗୁଟେ ଇଚ୍ଛା ଥିଲା କି ମୁଇଁ ଦିନେ ବଲିଆ ମାଛ୍ଟେ ଧରବି, ବଡ଼୍ ମାଛ୍ଟେ। ତାଙ୍କର୍ ଗାଁ ପାଖେ ଗୁଟେ ଝରିଆଟେ ଥିସି। 2, 3, 4 କିଲୋମିଟର, 5 କିଲୋମିଟର ଦୂରେ ଗୁଟେ ନଏଟେ ଥିସି। ହେଲେ ସେ ସବୁଦିନେ, ମାନେ ହପ୍ତେରେ ଦିନେ, 2 ଦିନ ଏନ୍ତା ଯିସି ସେ। ଦୁଇ ଚାରିଟା ପିଲା ଥିସନ୍ ତାଙ୍କର୍ ସାଙ୍ଗ ଦୋସ୍ତିରେ। ଏନ୍ତା ହପ୍ତେରେ ଥରେ, ଦୁଇ ଥର ଏନ୍ତା ଯିସନ୍ ପ୍ରାୟ। ଆଉ ସେ ମାଛ୍ ଧରି ଧରି ଆନସନ୍, ବଡ଼୍ ବଡ଼୍ ମାଛ୍, 1 କେଜି, 1.5 କେଜି, 2 କେଜି ତକ୍, 3 କେଜି ତକ୍ ବି, ଏନ୍ତା ବଡ଼୍ ବଡ଼୍ ମାଛ୍ ଧରି ଧରି ଆନସନ୍ ସେ। ତାକେ ଦିନେ ଭେଟ୍ସନ୍ ଏନ୍ତା, ତାକେ କହେସନ୍, "ଚଲ୍, ମାଛ୍ ଧରି ଯିମା," କହେସନ୍। ସେ କହେସି, "କେନ୍କେ ଯିବାର୍ ଅଛେ ଯେ, କେନେ ଯିମା?" "ସେନ୍କେ, ନଏଦ୍ ଅଛେ, ସେନ୍କେ ମାଛ୍ ଧରିକିରି ଆଏମା," କହେସନ୍। ତାଙ୍କର୍ ଗାଁନୁ ସେଟା ହେସି 10 କିଲୋମିଟର। ସେ କହେସି, "ମୁଇଁ ହେତ୍କି ଦୂର୍ ଯାଇ ନି ପାରେ।" ତାର୍ ସାଙ୍ଗମାନେ କହେସନ୍, "ଯା ବୋ ଯା, ମାଛ୍ ଧରିକରି ଆନ୍ମା, ବଡ଼୍ ବଡ଼୍ ମାଛ୍ ଲାଗ୍ସି," କହେସନ୍। ସେ, "ହେତ୍କି ଦୂର୍ କାଏଁ କରି ଯିବୁ? ଆମର୍ ଗାଁ ପାଖେ ତ ଗୁଟେ ଝରିଆଟେ ଅଛେ, ହେନେ ମାଛ୍ ଧରବା, ହେତ୍କି ଦୂର୍ କାଏଁ କରି ଯିବି ମୁଇଁ?" କହେସି। ଆଉ ସେ ନି ଯିସି। "ର, ମୁଇଁ ବି ବଡ଼୍ ମାଛ୍ଟେ ଧରିକରି ଦେଖାବି ଏଇ ଆମର୍ ଝରିଆନେ," କହେସି। ସେ ଯିସି ଦିନେ। ବଁସଲିଆଟେ ଧରିକରି ଯିସି। ଆଉ ପକେଇ ରଖ୍ସି ସେ। ଝୁରି ମାଛ୍ଟେ ବଛ୍ସି। ଦେଖସି ଗୁଟେ ଝୁରି ମାଛ୍ ବଛ୍ସି। ପୁରା ଦିନ ସାରା ବସିସି, ବସ୍ସି ହେନେ ରହିକରା ବଁସଲିଆଟେ। ଗୁଟେ ଦୁଇଟା, ଦୁଇ ଚାରିଟା ବଛ୍ସି ଝୁରି ମାଛ୍। ସେ ଘର୍ ପଲେଇ ଆଏସି। ତ ଫିର୍ ନେକ୍ସଟ ଦିନେ ଯିସି। ସେଦିନ ବି ଏନ୍ତା ପକେଇ ଦେସି। ସେଦିନ ଗୁଟେ ଦୁଇଟା ବଛ୍ସି, ଦୁଇ ଚାରିଟା ଯାହା ବି ବଛ୍ସି। ସେଦିନ ବି ତାର୍ ସକ୍ସେସ୍ ନି ହୁଏ। ସେଦିନ ଫେରି ଆଏସି ସେ। ଆଉ ଦିନେ ରାତି ଭାବସି ସେ, ସେରା କେନ୍ତା ଯିସନ୍ ମାଛ୍ ଧରି ଆନି ଆଏସନ୍, ମୁଇଁ ଗଲେ ସାରା ମାଛ୍ ନି ଧରସି। ତେନ୍ ଭାବସି, ମୁଇଁ ବି ଯିବି ତାଙ୍କର୍ ସାଙ୍ଗେ ମାଛ୍ ଧରି କାଜେ, ଆଉ ଆଇଡ଼ିଆଟା ଟିକେ ଚୁରେଇ କରି ଆନବି, କେନ୍ତା ଧରସନ୍ ଯେ ମାଛ୍। ଭାବସି ଆଉ ଦୁସରା ଦିନେ ତାର୍ ସାଙ୍ଗର୍ ସାଙ୍ଗେ ଯିସି ସେ ବି ମାଛ୍ ଧରି କାଜେ। ଯିସନ୍ ସାଙ୍ଗେ, ପହଞ୍ଚସନ୍ ସେ ଜାଗାକେ। ତାନୁ ସବୁ ଜାଲ୍ ଫାଲ୍ ରେଡ଼ି କରସନ୍, ଆଉ ତାକେ କହେସନ୍, "ଚଲ୍, ମାଛ୍ ଧରମା," କହେସନ୍। ସେ କହେସି, "ନି ଯାଏ ମୁଇଁ, ତମେ ଯା ଧର, କେନ୍ତା ଧରସ ମୁଇଁ ଦେଖବି ଟିକେ," କହେସି। ସେ ତାକେ ଆଇଡ଼ିଆ ଚୁରାବାର୍ ଥିସି ନା, ହେଥିର୍ଲାଗି ସେ ବସିଥିସି ବାହାରେ। ଆଉ ସେ ଦେଖସି କେନ୍ତା ମାଛ୍ ଧରୁଛନ୍ ଯେ। ତାର୍ ସାଙ୍ଗରେ ତଲେ କରସନ୍, ଆଉ ମାଛ୍ ଧରସନ୍। ପୁରା ଧରସନ୍ ପୁରା 2 କେଜି, 1 କେଜି ହେନ୍ତା ମାଛ୍ ଧରସନ୍। ହେଟା ବଁଶୀ ଲାଇଟ୍ରେ। ତେନେ ଭାବସି, କେନ୍ତା ଧରି ପକାଲେ ଏତେ ବଡ଼ ମାଛଟା, ହେନେ। ମୁଇଁ ସାଲା ଲଗାଲେ ନି ବାଛସି, କହେସି। ତ ମାଛ୍ ଧରସନ୍, ଆନସନ୍, ଆଉ ପଲେଇ ଆଏସନ୍। ଆଏସନ୍, ଘରକେ ଫେରି ଆଏସନ୍। ଏଟା ତାଙ୍କର୍ କକା ଥିସି ଯେନ୍ଟା, ତାର୍ ସାଙ୍ଗମାନଙ୍କର। ତାଙ୍କେ ଦେସନ୍, ସେଟା ବନାସନ୍, ଆଉ ଏଟା ଖାଏସନ୍। ସେ ପଚରାସି ତାର୍ କକାକେ, "ନା କକା, ଏଗୁରା ଗଲେ ତ 1 କେଜି, 2 କେଜି ବଲିଆ ମାଛ୍ ଧରିକରି ଆଏସନ୍, ମୁଇଁ ଗଲେ ସେଟା କେନ୍ତା ନି ବଛସି? ଡେଲି ଯିସି ମୁଇଁ, ଯାଇକି ଝୁରି ମାଛ୍ ବଛସି ଖାଲି," କହେସି। ତାର୍ କକା ପଚରାସି, "ହେଲେ ତୁଇ କେନେ ଯିସୁ ମାଛ୍ ଧରିକେ ଯେ?" କହେସି। ସେ କହେସି, "ଆମର୍ ଏଇ ଝରିଆରେ ଯିସି ମାଛ୍ ଧରିକେ ଯେ," କହେସି। ତାର୍ କକା କହେସି, "ଆରେ ବୁଡ଼ବକ୍, ତୁଇ ଝରିଆନେ ବଲିଆ ମାଛ୍ ଖୁଜବୁ ବେଲେ ଥୋଡ଼େ ନା ମିଲବା। 1 କେଜି, 1.5 କେଜି ମାଛ୍ ଖୁଜବୁ ବେଲେ ଥୋଡ଼େ ନା ମିଲବା। ନଏଦ୍ରେ ଯିବୁ ବେଲେ ସେନା ମାଛ୍ଟା ମିଲବା। ନଏଦ୍ରେ ବହୁତ୍ ଦୂରୁ ଦୂରୁ ମାଛ୍ ଗୁଡ଼ା ଅଛେ, ବଡ଼୍ ବଡ଼୍ ମାଛ୍ ଗୁଡ଼ା ଅଛେ। ତୁଇ ସାଲା ଛୋଟ୍ ଝୁରିଆରେ ଯିବୁ ବେଲେ ଥୋଡ଼େ ନା ମାଛ୍ ବଛବା," କହେସି। ବେଲେ ତ ସେ ପିଲା ଜାନି ପାରସି କି ନଏଦ୍ରେ ବଡ଼୍ ବଡ଼୍ ମାଛ୍ ଥିସି କହିକରା, ଆର୍ ଝୁରିଆରେ ଛୋଟ୍ ମାଛ୍ ଥିସି। ଏଇ ଆମର୍ ଛୋଟ୍ ଷ୍ଟୋରିରୁ ଜାନି ପାରଲା ଆମେ କି ଆମେ ହେନ୍ତା ଚାହିଁ ବସିଥିମା ହେଲେ କିଛି ନି ମିଲେ। ଜବ୍ ତକ୍ ଆମେ ଫିଲ୍ଡକେ ନି ଉତରମା କି ଭଲ୍ ପ୍ଲାଟଫର୍ମରେ ନି ଯିମା, ଆଉ ଘରେ ବସିଥିମା, କହେମା କିଛି ନି ହେବାର୍, କିଛି ନି ହେବାର୍, କିଛି ନି ହୁଏ। ଘରେ ବସିଥିଲେ। ଫିଲ୍ଡକେ ଉତର ଆଉ କାର୍ଯ୍ୟଟେ କର, ଜରୁର ସଫଲ୍ ହେବ। ଆଉ ଯଦି ତମେ ଭଲ୍ ବି ପାଉଛ କାହାକେ, ହେଲେ ନା ତାହାକେ ଦେଖିକିରା ଖୁସ୍ ନି ହୁଅ, ତାହାକେ ଯାଅ, ପାଖେ ଯାଅ ଆଉ ପ୍ୟାରର ଇଜହାର କର, ପ୍ୟାରର ପ୍ରପୋଜ୍ କର, ହେଲେ ସେ ପଟବା, ହେଲେ ନି ପଟେ। ଲାଇଫ୍‌ରେ ଏନ୍ତା କିଛି କରି ଚାଲ, ଦୁନିଆ ତୁମର ବାଗିର୍ କରି ଚାହେବା। ତମକେ ମାନକେ ଧନ୍ୟବାଦ। ଆଉ ଯଦି ହମର ଷ୍ଟୋରିଟା ଭଲ୍ ଲାଗଲା ତମକେ ମାନକେ, ହେଲେ ଲାଇକ୍ ଆଉ କମେଣ୍ଟ ଆଉ ସେୟାର ଜରୁର କରବ।